ଯେନ୍ ଦୋସ୍ତର ବେଶୀ ଖୁଜଲି ହେସି। ଓ ମାଇ ଗଡ୍ ଗାଇସ୍, ଦେଖ। ରୋଡ ତରା ତରା ହଗି ଦେଇଛନ୍ ହୋ। ଇଥି ମୁଇଁ ମୋର୍ ଏରିଆକେ ନିଏ ଆବ ବଲସି। Hello vlog, welcome to my new guys. Sorry, sorry, sorry. होएगा एक और time. Hello guys, welcome to my first vlog. Oh my God! Wow! मजा आया। ଗାଇସ୍, ବହୁତ ଖତରନାକ ଖତରନାକ ଜାଗା ମାନକେ ତୁମକୁ ନେଇକରା ଯିବି। ଲାଷ୍ଟ ତକ୍ ବନେକରା ରହେବ ଗାଇସ୍। अच्छा, ठीक है। ଖତରନାକ ଜାଗା ଯିବାର ଲାଗି ହେଲେ ଗାଇସ୍, ଟିକେ ତ ଚାଲିକେ ତ ଲାଗବା ମୋର୍ ଭାଇ। ଓ ଗାଇସ୍, ସରକାରୀ ତେ ତେଲ୍। ସରି ଗାଇସ୍, ଇଟା ହମର ଦି ବାଇଢୁକ କହେସନ୍। ଖାସ୍ କରି ଭଗବାନ ଇଟା ସେ ଦୋସ୍ତ ଲାଗିନ୍ ଗଢ଼ିଛେ, ଯେନ୍ ଦୋସ୍ତର ବେଶୀ ଖୁଜଲି ହେସି, ତାର୍ ପେଟେ ଦୁଇ ଚାରଟା ଆଠଟା ଭରବାର୍ ଲାଗିନ୍। बात तो सही है। अरे, बड़े खतरनाक लोग हैं। ହଁ ଗାଇସ୍, ମୁଇଁ ଟିକେ ଖତରନାକ ଲୋକ୍ ଆଏ। क्या बोला तूने? କାଏଁଯେ କି ଖତରନାକ ଖତରନାକ ଜାଗା ଯିବାର୍ ଲାଗି ହେଲେ ଖତରନାକ ଖତରନାକ ଜିନିଷ ମାନକେ ବି ସାମନା କରିକେ ତ ପଡ଼ବା ନା ମୋର୍ ଭାଇ। ଆଉ ବେଶୀ ଦୂର ନି ନ ଗାଇସ୍, ବନେକରା ରହେବ ଭିଡିଓରେ, ଆମେ ଖତରନାକ ଜାଗାକେ ଆମେ ପହଞ୍ଚି ଯିମା। अभी मजा आएगा ना भिड़ू। ଓ ମାଇ ଗଡ୍ ଗାଇସ୍, ଦେଖ। Guys, this is a ଲେମ୍ବୁ। अबे साले। ସରି ଗାଇସ୍, ଆମର ଇଦି ବୁରୋ କହେସନ୍। ଦେଖୁଥିବ କେତନି କେତେ ଫଲଛେ ଆଉ କେତେ ସୁନ୍ଦର ଦିଶୁଛେ, ଦେଖ ଗାଇସ୍। ଗାଇସ୍, ସେ ଜାଗାକେ ଆମେ ଫାଇନାଲି ପହଞ୍ଚି ଯିମା, ଆଉ ଟିକେ ଦୂର ଅଛେ ସେଟା। ତ ଗାଇସ୍, ଇନ୍ ତକ୍ ବନିକରା ରହେବ, କାଏଁଯେ କି ବହୁତ ଖତରନାକ ଖତରନାକ ଜାଗାରେ ବହୁତ ଖତରନାକ ଖତରନାକ ଭିଡିଓ ମାନେ ବି ବନବା ଗାଇସ୍। ତ ଚାલો ଆମେ ସେ ଜାଗାକେ ଯିମା। ଫାଇନାଲି ଗାଇସ୍, ସେ ଜାଗାକେ ଆମେ ପହଞ୍ଚି ଯାଇଛୁଁ। ଚାଲୋ ଭିଉ ଟିକେ ଇନର୍ କେନ୍ତା ଅଛେ ଯେ ଦେଖମା। ଗାଇସ୍, ଜାଗାକେ ତ ଆସିକରା ଦିଲ୍ ଗାର୍ଡେନ ଗାର୍ଡେନ ହେଇଯାଉଛେ। ये क्या हो गया? ଗାଇସ୍, ମୁଇଁ କେତେ ମନା କରସି ଲୋକମାନେ, ବୁଝଲ କି ନି? ଇ ଦୁନିଆରେ ବି ଅଜବ ଲୋକମାନେ ଅଛନ୍, ବୁଝଲ କି ନି? ହେଁ? ରୋଡ ତରା ତରା ହଗି ଦେଇଛନ୍ ହୋ। ଇଥି ମୁଇଁ ମୋର୍ ଏରିଆକେ ନିଏ ଆବ ବଲସି। ଯେତେ ମନା କଲେ ନି ବୁଝନ୍ ଦିଦି, ମୁଇଁ ଭିଡିଓ ବନେଇକେ ଆସବି, ଆସବି କହି କହି ଯେତେ ମନା କଲି ନ ବୁଝତ୍ ନାଇଁ, କାଁ କରବ ଏନ୍ତା ଲୋକମାନକେ କହ ତ? बात तो सही है। ଭାଇମାନେ, ସବକୁ ମୋର୍ ଦିଲ୍ ଭିତରୁ ବହୁତ ବହୁତ ଧନ୍ୟବାଦ, କାଏଁଯେ କି ମୋର୍ ଭିଡିଓକେ ଲାଷ୍ଟ ଯାକର ଦେଖବାର୍ ଲାଗିନ୍। ଆଉ ମୁଇଁ କହୁଛେଁ ଅଜିତ, ମୁଇଁ ଓଡ଼ିଶା ସମ୍ବଲପୁର ଡିଷ୍ଟ୍ରିକ୍ଟ ନୁ କହୁଛେଁ। ମୋର୍ ବ୍ଲକଟା ପଡ଼୍ସି ବାମରା, ଆଉ ଗାଁଟା ହଉଛେ ନୂଆପାଲି, ଗୋଡ଼ପୋଷ ପାଖେ ଅଛେ, 7-8 କିଲୋମିଟର ହେବା। ଆଉ ଭିଡିଓଟା କେନ୍ତା ଲାଗଲା ଯେ ମତେ କମେଣ୍ଟ କରିକରା ଜରୁର ବତାବ। ଆଉ ଏଟା ମୋର୍ ଫାର୍ଷ୍ଟ ବ୍ଲଗ ଥିଲା। ଆଉ ଭିଡିଓ ଭଲ୍ ଲାଗଲା ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବ, ସବସ୍କ୍ରାଇବ୍ କରିକେ ନି ଭୁଲବ ଗାଇସ୍।